ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ବଢ଼ିଆ ଅଛୁଁ, ମୁଇଁ ବି ବଢ଼ିଆ ଅଛେଁ, ଆମର ଫ୍ୟାମିଲିରେ ବି ସମସ୍ତେ ବଢ଼ିଆ ଅଛୁଁ। ଆଜିର ଆଉ ଗୋଟେ ଫ୍ରେଶ୍ ବାଲା ବ୍ଲଗ୍‌ରେ ଆପଣମାନଙ୍କୁ ୱେଲକମ୍ କରୁଛେଁ, ମୋର ଚ୍ୟାନେଲ୍ MS Sambalpuri ବ୍ଲଗ୍‌କେ। ତ ଆଜି ମୁଇଁ ରନ୍ଧାବଢ଼ାଟା ଷ୍ଟାର୍ଟ କରିନ, ଯେହେତୁ ଛୁଆମାନେ ସ୍କୁଲ ଯିବେ ଆଉ ମୌସମ ଟିକେ ଥଣ୍ଡା ଥଣ୍ଡା ପାଗ ଅଛେ, ସମସ୍ତଙ୍କୁ ଟିକେ ଥଣ୍ଡା ଖାସି ହଉଛେ, ହେନ୍ତା ମତେ ବି ଟିକେ ଥଣ୍ଡା ହେଇଛେ ବୋଲେ ଭଲ୍ ନି ଲାଗ୍‌ବା ଥଣ୍ଡା ଲାଗି। ତ ରନ୍ଧାବଢ଼ା ଟିକେ ଲେଟ୍‌କେ କଲି, ଲେଟ୍‌କେ ଗାଧଲି, ବୋଲେ ହେଥିକେ ଲେଟ୍‌କେ କରୁଛେଁ। ଆଉ ମୁଇଁ କାଣା ରାନ୍ଧୁଛେଁ ଯେ ଆପଣମାନଙ୍କୁ ଭିଡ଼ିଓଟା ସେୟାର କରମି। ଆଜି ମୁଇଁ ରାନ୍ଧବାର୍‌କେ ଯାଉଛେଁ ମାଖନ୍ ଶାଗ୍ ଆଉ ମାଖନ୍, ଯେନ୍ କଟି ଦେଇକି ରାନ୍ଧସନ୍, ତ ସେନ୍ତା ଏକା ମୁଇଁ ରାନ୍ଧବାର୍‌କେ ଯାଉଛେଁ। ଆଉ ସେ ରେସିପି ବି ମୁଇଁ ଆପଣମାନଙ୍କୁ ସେୟାରଟା କରମି। ତ ଭାବଲି ଫାର୍ଷ୍ଟ ଭିଡ଼ିଓ ଟିକେ ବନେଇ ଦେସି ବୋଲି। ଆଉ ସାଇଡ଼୍‌ରେ ମୁଇଁ ଭାତ, ଦାଏଲ୍ ହେଲାନ, ଆଉ କୁବି ଭଜାଟା ବସେଇଛେଁ, ତାପରେ ଶାଗ୍‌ର ରେସିପି ଆପଣମାନଙ୍କୁ ଦେମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ବିନା ସ୍କିପ୍‌ରେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ତ ଚାଲୁନ୍ ଯିମା। ତ ଦେଖୁନ୍, ଏଟା ସେ କୁବି ଭଜାଟା ଯେନ୍ ମୁଇଁ କହୁଥିଲି, କୁବି ଖାଲି ଭାଜିଛେଁ। ଏଟାକେ ମୁଇଁ ସାଧା ହିସାବେ ଭାଜିଛେଁ, ଜଷ୍ଟ ଖାଲି ଟମାଟର ଦୁଇଟା ଦେଇ ଦେଇଛେଁ। ଆଉ ଇଥର ନା ଆମେ କୁବି ବେଶୀ ନି ଖାଇ, ଗଲା ବର୍ଷ ବହୁତ ଖାଇଛୁଁ, ଯେନ୍ଟାକି ବଜାରରୁ ବହୁତ ଆନନ୍। ଇଥର ଟିକେ କୁବି କମ୍ ଆନଲେ, ଆର୍ ବେଶୀ ଆମେ ନି ଖାଇ, ଯେନ୍ଟାକି ଆଜି ସାଙ୍ଗେ ତିନ୍ ଚାର୍ ଥର ଖାଇଛୁଁ। ଆଉ ଏଇଟା କୁବି ଭଜାଟା ଭାଜି ଦଉଛେଁ। ତରକାରୀରେ ବି ବନାସି, ବାକି ଆଜି କୁବି ଭାଜସି ବଏଲେ ଛୁଆମାନେ ସ୍କୁଲ ନେବେ। ତ ଏଟା ମୁଇଁ ସାଧା ହିସାବେ ଭାଜି ଦେଇଛେଁ। ଖାଲି ଟମାଟର ଦୁଇଟା, ସୁରସୋ, ମିର୍ଚା ଦେଇକରି ଲାଷ୍ଟ ଏଇଟା ହେଲା ପରେ ଯେ ଜିରା ପାଉଡ଼ର ଟିକେ ତାର ଉପରେ ଦେଇଦେମି। ତାପରେ ହେଇଗଲା ଆମର କୁବି ଭଜା। ତ ଦେଖୁନ୍, ଏଇଟା ସେ ଶାଗ୍ ହେ, ମାଖନ୍ ଶାଗ୍ ଆଉ ମାଖନ୍‌ଟା ଏଇଟା, ଗୋଟେ କଷି ମାଖନ୍। ମାଖନ୍ ଶାଗ୍ ଭଲ୍ ଭାବେ ବାଛିଦେମି, ଯେନ୍ଟାକି ତାର୍ ଏଇଟା ମାନେ ଯେନ୍ ଡାହି ମାନେ ତାର୍ ଖସରି ଦେମା। ଆଉ ଏଇଟା ମାଖନ୍‌କେ ଭଲ୍ ଭାବେ କାଟିଦେମି, ଟିକେ ଛୋଟ ଛୋଟ ସାଇଜ୍। ଆଉ ମାଖନ୍ ଶାଗ୍ ଆଉ ମାଖନ୍‌କେ ମୁଇଁ ରାନ୍ଧମି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ମୁଇଁ କେନ୍ତା କରି ରାନ୍ଧୁଛେ ଯେ ଆପଣମାନଙ୍କୁ ଭିଡ଼ିଓଟା ସେୟାର କରୁଛେଁ। ତ ଦେଖୁନ୍, ଏବେ ଇନେ ମାଖନ୍‌କେ ସିଝାବାର୍‌କେ ଦେମା। ଏଟା ଥିର୍ ମୁଇଁ ନେଇଛେଁ ଟିକେ। ପେନ୍ ଦେଲେ ତାର୍ ଟେଷ୍ଟ ଟିକେ ଅଲଗା ଲାଗ୍ସି, ଆଉ ଥିର୍ ଦେଲେ ଅଲଗା ଲାଗ୍ସି। ହେଥିଲାଗି ମୁଇଁ ଥିର୍ ଟିକେ ନେଇଛେଁ, ଯେନ୍ ଗରମ ଭାତ ରାନ୍ଧିଲେ ତାର୍ ଥିର୍ଟା। ଆଉ ଇନେ ଆମେ କାଟି କୁଟା କରି ରଖିଛେଁ ମାଖନ୍‌କେ ପୁରା ସାଇଜ୍ ହିସାବେ। ଥିର୍ ଉପରେ ମାଖନ୍‌କେ ଛାଡ଼ିଦେମା। ତ ଦେଖୁନ୍, ପୁରା ଏନ୍ତା କରି ଛୋଟ ଛୋଟ କରି କାଟିବେ। ବେଶୀ ମୋଟା କାଟିଲେ ସିଝବାର୍‌କେ ଟାଇମ୍ ଲାଗ୍ବା। ତ ଏନ୍ତା ଟିକେ ଛୋଟ କାଟିବେ ବୋଲେ ଜଲ୍ଦି ସିଝି ପାରବା। ତ ଏଟାକେ ଭଲ୍ ଭାବେ ଢାପିଦେମି। ଭଲ୍ ଭାବେ ସିଝି ସାରିଲା ପରେ ଏଟା ହେବା ତାର ସିଝାଟା। ତାର ଉପରେ ଖାଲି ଜଷ୍ଟ ଟିକେ ନୁନ୍ ଦେବି। ତାପରେ ନୁନ୍ ଦେଇ ସାରିଲା ପରେ ଇଆଡ଼େ ସିଆଡ଼େ ଟିକେ ଘାଣ୍ଟି ଦେମା ତାକେ, ସବୁଆଡ଼େ ନୁନ୍‌ଟା ଯେନ୍ତା ଭେଦି ପାରବା ଆଉ ଭଲ୍ ଭାବେ ସିଝିଯିବା। ତ ତାକେ ସିଝବାର୍‌କେ ଛାଡ଼ମା କିଛି ଟାଇମ୍, ପ୍ଲେଟ୍‌ରେ ଢାପି ଦେମା ବୋଲେ ଜଲ୍ଦି ସିଝିଯିବା। ତାପରେ ଦେଖୁନ୍, ଏଇଟା ଭଲ୍ ଭାବେ ସିଝିଗଲା ପୁରା, ତାର୍ ସିଝି ଯାଇଥିଲା, ଯେହେତୁ ଟିକେ ବେଶୀ ସମୟ ସିଝେଇ ଦେଲି ପ୍ଲେଟ୍‌ରେ ଢାପିକରି, ତାର୍ ସିଝିଗଲା। ଆଉ ଯଦି ବି ନି ସିଝବା ବୋଲେ ନା, ଚାମୁଚ ସାହାଯ୍ୟରେ ଏନ୍ତା ନା କରିଦେବେ ବୋଲେ, ଦବେଇ ଦେବେ ମାଖନ୍‌କେ ବୋଲେ ତାର୍ ସିଝିଯିବା ମାଖନ୍‌ଟା। ଆଉ ଏବେ ତାର୍ ଉପରେ ଯେନ୍ ଶାଗ୍‌କେ ମୁଇଁ ପୁରା କାଟିକି ରଖିଛେଁ, ଆଉ ଏ ଶାଗ୍‌କେ ନା ପୁରା କୁରକୁଟି କରି କାଟିଲେ ଯାଏ, ପୁରା ଟିକ୍ ଟିକ୍ କରି, ପୁରା ଛୋଟ ଛୋଟ କରି। ତ ହେନ୍ତା ପୁରା ଛୋଟ ଛୋଟ କରି କାଟି ଦେଇଥିଲି। ଆଉ ତାର୍ ଉପରେ ଏବେ ଶାଗ୍‌କେ ଦେଇଦେମା। ସବୁ ଦେଇ ସାରିଲା ପରେ ଏଟାକେ ମିକ୍ସ ପୁରା କରିଦେମା, ସବୁଆଡ଼େ ସମାନ ଲାଗିଯିବା ପୁରା। ତ ଦେଖୁନ୍, ସବୁଆଡ଼େ ମିକ୍ସ ହେଇଗଲା ଶାଗ୍‌ଟା। ଆଉ ମେନଲି ନା ମାଖନ୍ ଟିକେ ବେଶୀ ନେବେ, ଶାଗ୍ ଟିକେ କମ୍ ହେଲେ ବି ଚଲବା। ବାକି ଶାଗ୍ ଯଦି ବେଶୀ ହେଇଗଲା ବେଲେ, ମାଖନ୍ କମ୍ ହେବା ବେଲେ ତାର୍ ଶାଗ୍‌ର ସ୍ମେଲ୍ ଟିକେ ଆଏସି ବେଲେ ଭଲ୍ ନାଇଁ ଲାଗେ। ଆଉ ମାଖନ୍ ଯଦି ପୁରା ସବୁଆଡ଼େ ଭଲସେ ଲାଗିଯାଇଛେ ଆଉ ବେଶୀ ଟିକେ ହେଇଛେ ମାଖନ୍ ବେଲେ ମାଖନ୍ ଶାଗ୍‌ର ଟେଷ୍ଟଟା ଆଏସି ତାର୍। ତ ହେନ୍ତା ଆମେ ମାଖନ୍ ବେଶୀ ଦେସୁଁ, ଶାଗ୍ କମ୍ ଦେସୁଁ। ତ ଏଇଟା ମୁଇଁ ସବୁଆଡ଼େ ମିକ୍ସ କରିଦେଲି ନ ଏବେ। ତାପରେ ଦେଖୁନ୍, ଶାଗ୍ ଆଉ ମାଖନ୍‌ଟା ସିଝି ସାରିଲା ପରେ ନା, ଇନେ ତେଲ୍ ଦେଲି, ତାପରେ ସୋରଷୋ ଟିକେ ପକେଇଦେଲି, ଆଉ ଲେସୁନ୍‌କେ ଟିକେ ଛେଞ୍ଚି ଦେଇଥିଲି, ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ଏନେ ଦେଇକି ବଝି ଦେମା ଯେନ୍ ଏଇଟା ଶାଗ୍‌କେ। ଆଉ କଡି ନାଇଁ ଥାଇ, ନାଇଁ ତ କଡି ବି ମୁଇଁ ଦେସି, କଡି ବାକି ଟିକେ ଜଷ୍ଟ କଡି ଥିଲା, ବାକି ସେ କଡି ନିକେ କଲା ହେଇଯାଇଥିଲା ବୋଲେ ହେଥିର୍ଲାଗି ମତେ ଦେବାର୍‌କେ ଭଲ୍ ନାଇଁ ଲାଗଲା। ତ ହେଥିର୍ଲାଗି ମୁଇଁ କଡି ଆଡ଼୍ ନାଇଁ କରି, ନାଇଁ ତ କଡି ବି ଦେଇଦେସି ଟିକେ। କଡି ଦେଲେ ତାର୍ ମାଖନ୍ ଶାଗ୍‌ର ବାସ୍ନା ଭଲ୍ ଆଏସି। ତ କଡି ପ୍ରାୟ ଥିଲେ ଆପଣମାନେ ବି ଦେବେ, ଆମେ ବି ଦେସୁଁ, ବାକି ନାଇଁ ଥାଇ ଯେ ନାଇଁ ଦେ। ଏଟା ଏନ୍ତା କରି ସବୁକେ ପରଝି ଦେମି ମୁଇଁ, ପୁରା ସବୁଆଡ଼େ ମିକ୍ସ କରିଦେମି ପୁରା। ଆଉ ମାଖନ୍ ଶାଗ୍ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ବାକି ଅଧା ଲୋକ୍ ନା ଅଣ୍ଟା ଚିଆସି ମାଖନ୍ ଶାଗ୍ ବଏଲେ ଖାଇଲେ କହେସନ୍, ଅଣ୍ଟା ଦରଦ୍ ହେସି କହେସନ୍। ବାକି ହେନ୍ତା ତ ନି ହୁଏ, ସବୁଦିନ କେନ୍ ଆମେ ଖାଉଛୁଁ ଯେ ଦରଦ୍ ହେବା ନ। ହେନ୍ତା କେନ୍ ଦିନେ କେନ୍ତା ଟିକେ ଖାଇଲେ ମିଲିଗଲେ ରାନ୍ଧି ରୁନ୍ଧା ଦଉଛୁଁ, ହେନ୍ତା ତ ବାକି ବେଲେ ନି ଖାଇବାର୍। ହେ ଗାଇସ୍, ଏବେ ସବୁ ମୋର୍ ରନ୍ଧା ବଢ଼ା କାମଟା ସରିଗଲା, ଆଉ ଟାଇମ୍ ହେଇଗଲାନ 11:30 ବାଜଲାନ। ଏବେ ଜଷ୍ଟ ରନ୍ଧା ବଢ଼ାଟା ସାରିଲି। ଆଉ ଗୁଟେ କାମ୍ ଗଲେ ଗୁଟେ କାମ୍ ପଡୁଛି, ଯେନ୍ଟା କି ଛୁଆମାନେ ସ୍କୁଲ ଗଲେ ସବୁ ସାମାନ ପତ୍ର ମାନେ ଇଆଡ଼୍ ସିଆଡ଼୍ କରିଦେଇଛନ୍। ଯେନ୍ଟା ତଲେ ବି ପଟି ଅଛି, ଯେନ୍ ପଢ଼ୁଥିଲେ। ଉଠଲା ବେଲୁ ବ୍ଲାଙ୍କେଟ୍ ବି ଆଜି ଭଲସେ ମୁଇଁ ଚଉତିକି ରଖିନି, ଯେହେତୁ ଥଣ୍ଡା ଲାଗି ଭଲ୍ ନାଇଁ ଲାଗ୍ବା। ସବୁ କପଡ଼ା ମାନେ ବି ଇଆଡ଼୍ ସିଆଡ଼୍ ହେଇକରି ପଡ଼ିଛେ। ତ ଏବେକେ ଫିର୍ ମୁଇଁ ସବୁ ଇଟା ସଜାଡ଼ିକି ରଖ୍ବି, କପଡ଼ା ମାନେ ବି ଚଉତିବି, ଭଲ୍ ନାଇଁ ଲାଗ୍ବା। କାଲି ରାତିରେ ପୁରା ସୁରଷୋ ତେଲଟା ମୁଇଁ ମୁଡ଼ରେ ଲଗେଇଥିଲି, ହେଥିର୍ ଲାଗି ମୁହଁ ବେଶୀ ଅଏଲି ଲାଗୁଛେ। ଥଣ୍ଡା ଲାଗି ପୁରା ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ଏଟା ଗୁଟେ ମୌସମ କେନ୍ତା ହେଇଛେ, ସମସ୍ତଙ୍କୁ ଥଣ୍ଡା ହଉଛେ। ଆମର୍ ଘରର ପ୍ରାୟ ଆମେ ଚାର୍ ପାଞ୍ଚ ଜଣକୁ ଥଣ୍ଡା ହେଇଯାଇଛେ। ଥଣ୍ଡା ହେଲେ ରାତିରେ ଝୁମରା ବି ଭଲସେ ନି ଲାଗେ, ନାକ୍ ଚୁଟି ହଉଥିବା, ଝୁମରା ବିଲକୁଲ ବି ନି ଲାଗେ। ରାତିରେ ବି ଆମେ ଭଲସେ ପୁରା ଶୋଇନି। ତ ଏନ୍ତା ଏକା ଭାବଲି ଭ୍ଲଗ୍ଟେ ଆପଣମାନଙ୍କର ଲାଗି ବନାସି। ଆଉ ଛୋଟ୍ଟେ ଭ୍ଲଗ୍ ମୁଇଁ ବନେଇଛେଁ, ଯେନ୍ଟା କି ମାଖନ୍ ଶାଗର ରେସିପି। ତ ମୋର୍ ମାଖନ୍ ଶାଗ୍ ରେସିପି କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରବେ। ଆଉ ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରବେ। ତ ଠିକ୍ ଅଛେ, ରହେଲି, ଭିଡ଼ିଓକେ ଏଣ୍ଡ କରୁଛେଁ ନ, ଦେଖା ହମା ଗୁଟେ ନେକ୍ସଟ ଭିଡ଼ିଓରେ।